ମାନନି, ନାଚବୁ ପୁତା। ଆଁ? କାର୍ ଗୀତ୍ ଥି ନାଚବୁ ପୁତା? ଆଁ? ଏ ମା, ନାଚବୁ, ନାଚବୁ ପୁତା, ଆ, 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 ଆ ପୁତା, ଆ। ଆ। ଇ ଶ୍ୱଶୁରେ ଶିଖୁଛନ୍, ଏନ୍ତା କଥା ବୋଲୁଛେ। କାଁ ବୋଇଲି କାଁ? କିଛି ନାଇଁ ମା, କହିଦେ, କହିଦେ, କହିଦେ ପୁତା, କହିଦେ। ହାୟ। ସୁରେଶ ଗନ୍ଧର୍ବ ମହର ପିତା ଗୋ, ମାତା ମୋର ସୌଭାଗ୍ୟବତୀ। ଗୋଲକପୁରରେ ଗୋଲକ ବିଷ୍ଣୁ ନା ଦେଇଗଲେ ଦୂତୀ। ସୁରେଶ ଗନ୍ଧର୍ବ ମହର ପିତା ଗୋ, ମାତା ମୋର ସୌଭାଗ୍ୟବତୀ। ଗୋଲକପୁରରେ ଗୋଲକ ବିଷ୍ଣୁ ନା ଦେଇଗଲେ ଦୂତୀ। ଲନ୍ଦର ଫନ୍ଦର କଥା ମାମୁଁ ଗୋ ସବୁ ଜାନିଛେଁ। ରାଧା କୃଷ୍ଣ ସେବା ମାମୁଁ ଗୋ ନିତି କରୁଛେଁ। ହେ ପିଲା ଦେଖି ହଜି ଯିବା ବୁଦ୍ଧି, ବୁଦ୍ଧି, ବୁଦ୍ଧି। ହେ ମୋ ନାଁଟା ଦୂତୀ ଗୋ ରସାଲୀ ଲାତି। ହେ ମୋ ନାଁଟା ଦୂତୀ ଗୋ ରସାଲୀ ଲାତି। ଚନ୍ଦା ନା ଖର୍ଚ୍ଚା କର। ଘର ଦୁଆରକେ ପରଛା କର। ସତେ କେଁ? ଓ, ଚନ୍ଦା ନା ଖର୍ଚ୍ଚା କର। ଘର ଦୁଆରକେ ପରଛା କର। କରୁଛେଁ, କରୁଛେଁ। ତାକୁ ବଲା ତୁଲି ବୁଢ଼ୀ ଗୋ, ହିଡ଼ି ଗୋଳା ତୋର ବଲ ଖୋବା। କାଣା ରେ? ଡେବ୍ରି ହାତେ ସଲକା। ଏ ଗାଁ ନା ସମ୍ବଲପୁର। କେନ୍ତା ହେଲା? ଏ ଗାଁ ନା ସମ୍ବଲପୁର। ନାଇଁ, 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 ଠିକ୍ କଥା, ଠିକ୍ କଥା। ତାକର ଶାଶ ଘର ବୋଲି ଆଗ ସୋର କରିକିରି ଏ ଗାଁ ନା ସମ୍ବଲପୁର ବୋଲଛନ୍। ଆମର ଘର ସମ୍ବଲପୁର ବୋଲୋ ନାଇଁ ଯେ ଗୋ। ନାଇଁ, ଆମର ଘର ତ ହେଇଥିଲା କେଭେ। ଏଭେ ବି ହେଇଛେ। ସମ୍ବଲପୁର। ଆର୍ ତାର ଭିତରେ ଗୁଟେ ଅଛେ ପୁର। ହଁ, ହେ ପୁରକେ ତ ତମେ ଯାସ କାଏଁ ଯେ? ଯେ ଗୁଟେ ବେଲେ ତ ସମ୍ବଲପୁର। ହଁ। ତାର ଭିତରେ ଗୁଟେ ଅଛେ ପୁର, କାଁ ପୁର ବଲ? ସିନ୍ଦୁର ପଙ୍ଗ ବୋଲଛନ୍ କାଏଁ ଯେ? କାଁ ପୁର ରେ ବାବୁ ହେଟା? ସିନ୍ଦୁର ପଙ୍ଗ। ସମ୍ବଲପୁର ଭିତରେ ଗୁଟେ ଅଛେ ଖେତରାଜପୁର। ଆଏ? ସମ୍ବଲପୁର ହେଲେ ତ ପଞ୍ଚା ସମ୍ବଲପୁର। ନେ ହେଲେ ପଞ୍ଚା ଢୁଲିଆ ତାର ଖେତରାଜପୁର ବୋଲଛେ। ହେ ସମ୍ବଲପୁର ତାର ଭିତରେ ଗୁଟେ ଅଛେ ଖେତରାଜପୁର କିନି। ଆଏ? ଏ ରେ! ସରମଲି ସରକା। ଏ ସରମଲି ସରକା। କାଇଁ ଆଇଛ ଆଗ ଦୂତୀ? ହୋ ଆଗ ଦୂତୀ। ତାଜବ, ତାଜବ, ତାଜବ। ଆମରି ସମ୍ବଲପୁର। ଆ? କାଣା? ଓହୋ, ଇ ବଏଲେ ତମେ କାଣା ଇଟା ଚିନି ରସ୍ ବୋଲଛ କେଁ? ଚିନି ରସ୍ ହେଲେ ତ ହେତା ଗୋ ବୁଆ। ସମ୍ବଲପୁର ପରେ ତାର ଭିତରେ ଗୁଟେ ପୁର ଅଛେ। ଆ? ଇଟା ହଉଛେ ସମ୍ବଲପୁର। ସମ୍ବଲପୁର ତାର ଭିତରେ ଗୁଟେ ଅଛେ ଖେତରାଜପୁର। ସେଟା ବହୁତ ଖତରା ଏ। ବରୁଆଁ ଗଲା ପଲେଇ ଆଇବେ। କାଁ ହେଲା? ବରୁଆଁ ଗଲା ପଲେଇ ଆଇବେ, ତମେ ଯେନ୍ ବତର। ଏ ବା, ନା ରେ, ବରମା ଘାଟି ଯାଇଛ କାଁ ରେ? ବରମା ଘାଟି ଯାଇଛ କାଁ ବା? ବରମା। ମାମୁଁ ଗୋ। ଓ, ମାମୁଁ ନି ବୋଲବା କହ। ହେ! କାଁ ସେ ବୋଲମି? ଶ୍ୱଶୁର ବୋଲମି ଏଥର। ଏ, ଯେତେବେଲେ ହଉ ମାମୁଁ, ନେ ହେଲା ଖାଲି ଭୁର୍ତାବାର ସୁର୍ତାବାର କଥା ଖାଲି। ମା କେ ଘା ହୋଏ। ହଏ, ନି ଜାନବା। ହଏ। ମୋର୍ ମା ଶୁଇଛନ୍ କାଁ ଯେ? ହଏ, ପଞ୍ଚାୟତ ଇଂଲିଶ ରେ, ତୁଇ ମା କେ ଘା ହୋଏ। ଯେତେବେଲେ ହଉ ମାମୁଁ, ମାମୁଁ ବୋଲିକେ ଭୁର୍ତାଇ ଦେବ କାଁ? ହଁ ଯେ, ଅଙ୍କଲ, ଅଙ୍କଲ ବୋଲମି ଏଥର। ମୁଇଁ କାଁ ନୁନ୍ ସଙ୍ଗେ ଭାତ ଖାଉଛେଁ କାଁ? ମୁଇଁ ଛୁଆ ଅଛେଁ। ହଏ, ଯେତେବେଲେ ହଉ ମାମୁଁ, ମାମୁଁ ଖାଲି ବୋଲେ ଭୁର୍ତାଇ ଦେବ। ଯେଥର ବୁଢ଼ା ହେଲନ, ଅଙ୍କଲ ବୋଲମି। କାଁ ହେଲା? ଅଙ୍କଲ ବୋଲମି। ଏ ନୋ, ନୋ। ନାଇଁ, ନାଇଁ, ଅଙ୍କଲ ବୋଲମି। ଏ ନୋ, ନୋ। କାଁ ହେଲା ଯେ? ଏ ନୋ, ନୋ, ନାହିଁ। ନୋ ବୋଲେ ନାହିଁ। ହଁ, କିଏ କାଁ କରବ? କିଏ କାଁ କରବ କାଁ ମତେ? ହଁ? ହଁ। ସେ କାଣା ବୁଝ? ଯେ ତମକେ ପାଇଲା ବୋଲେ କିଏ କହୁଛେ? ନା ରେ ପୁଏ, କାହିଁ ଆଇଛ? ମାମୁଁ ଗୋ। କୁହ ମା। ହେନ୍ତା ହେଲେ କିଏ ଗୁଟେ ଡାକୁଥିଲା ପିଲା, ସତ୍ କରି କହ, ଟାଇମ୍ ବି ଦୁସରା ହେଇଗଲା ନା। ମୁଇଁ କାଏଁ ଜାନମି ଗୋ ମା, ମୁଇଁ ତ ହଲିଆ କୁଠିଆ, ଦୁଆରର ମଠିଆ। ମୁଇଁ କାଏଁ ଜାନମି ପୁତା? ଯେ ତମେ ସାଙ୍ଗେ ଥିଲ ପରେ। ମୁଇଁ ନା ନି ଜାନି ମା। ହେନ୍ତା କେ? ହଏ। ମା, କାହାକେ ପଚରାଲେ କିଏ ସେ ଜାନବା? ନାଇଁ ଜାନି ପୁତା। ଯେ କହି ଦେଖ। ନାଇଁ ଜାନି ଗୋ ମୋର୍ ମା ଗୋ। ତୁମେ ଠକା ଭଡ଼ା ନାଇଁ କର, ଯଦି ସତ୍ କହବ ବୋଲେ ମୋର୍ ମାକେ ଆନିଦେମି। ଲକ୍ଷେ ନି ମିଲେ ତୁମର୍ ମାର୍ ମୁଡ୍ ଖାଇମି ତୁମର୍। ଏ ଶୁଇଛନ୍, ମୋର୍ ମାକେ ଆନିଦେମି। ତୁମର୍ ମାର୍ ରାଗ କାନ୍ ଫୁଟି ଯିବା ମୁଇଁ ନି ଦେଖି। ନାଇଁ, ସତ୍ କହୁଛ। ହଏ, ଲକ୍ଷେ ନି ମିଲେ ଗୋ। ହଏ। ତୁମେ ନାଇଁ ଜାନି ଯେ ମୋର୍ ମା ରାଗ କାନ୍ ଫୁଟବା। ଲକ୍ଷେ ନି ମିଲେ ବିଦ୍ୟାଳୟ। ବିଦ୍ୟାର ନ ଗୋ। ତୁମେ କାଁ କାଁ ହଉଛ କାଁ କହ ଆଜକା? କିଛି ନାଇଁ, କିଛି ନାଇଁ, କିଛି ନାଇଁ। ସତେ କେ? ହଁ, ହଁ। ମଦ ଭରିଆ ଝୁମୁରାର ବେଲେ, ମଦ ଭରିଆ ନିଦର ବେଲେ, ମାମୁଁ ଗୋ କିଏ ଦେଲା ଡାକି, ପିଲାରେ କିଏ ଦେଲା ଡାକି? କାଏଁ ଯେ, କାଏଁ ଯେ, କାଏଁ ଯେ ବୁତା? କାଁ ହେଲା ଯେ କିଏ ଗୁଟେ ଡାକ୍ ଦେଇଛନ୍ ବୋଲୁଛେଁ? ମଦ ଭରିଆ ଝୁମୁରାର ବେଲେ, ମଦ ଭରିଆ ନିଦର ବେଲେ, ମାମୁଁ ଗୋ କିଏ ଦେଲା ଡାକି, ପିଲାରେ କିଏ ଦେଲା ଡାକି? ଶୁଇ ନାଇଁ ହେଲା କି ଚେତି ନାଇଁ ହେଲା, ଶୁଇ ନାଇଁ ହେଲା କି ଚେତି ନାଇଁ ହେଲା ଗୋ, ରହି ନାଇଁ ହେଲା ଗୋ, ରହି ନାଇଁ ହେଲା। ମୋର୍ ତ ଧର୍ ଧର୍ ଧରକୁଛେ ଛାତି, ମୋର୍ ତ ଧର୍ ଧର୍ ଧରକୁଛେ ଛାତି, ମାମୁଁ ଗୋ କିଏ ଦେଲା ଡାକି, ପିଲାରେ କିଏ ଦେଲା ଡାକି? ଶୁଇଥିଲି ପଲଙ୍କରେ, ଡାକ ଶୁଭିଲା କନରେ ଗୋ, ଡାକ ଶୁଭିଲା କନରେ। ଶୁଇଥିଲି ପଲଙ୍କରେ, ଡାକ ଶୁଭିଲା କନରେ ଗୋ, ଡାକ ଶୁଭିଲା କନରେ। ମୋର୍ ତ ଟାଟି ବାଢେଇଛେ ମେଲା, ମୋର୍ ତ ଟାଟି ବାଢେଇଛେ ମେଲା। ଏ ବା, କାଁ ହେଇଯିବ? ମେଲା ହେଇଯିବ। ମୋର୍ ମାକେ ଯୁଗେ ଦେଇକି ରାଜି ଯିବ ପରେ। ଟାଟ ମେଲା ହେଇଛେ। ମୋର୍ ମା ଅଛନ୍, ଯିବ ପରେ। ନାଇଁ ଗୋ ମା, ହେଟା ନାଇଁ କହବାର୍, କଥା ଥି ଅଛେ। କାଁ ବୋଲି କରି? କଥା ଥି ଅଛେ ବୁତା। କାଁ ବୋଲି କରି? ଟାଟି ମେଲା ହେଲେ ଗଲା କି ଟୁକେଲ କାଲି ହେଲେ ଗଲା ବଏଲା। ସତେ। କେତେବେଲେ ବି ଟାଟ ବାଟ ମେଲା ହେଇଛେ। ହଲିଆ କୁଠିଆ କେତେବେଲେ ଯଦି ସମ୍ବଲପୁର ଯିବାରଟା ଯଦି କେତେବେଲେ ନାଇଁ ହେଲା ବେଲେ ଧନୁପାଲିରେ ଅଟକିଦେଲେ କାଁ କରସୁ ମା? କାଁ ବୋଇଲୁ ବୁତା କହ? ଏଇ ଟୁକେଲ ଟୁକେଲ କାଲି ହେଲେ ଗଲା କି ଟାଟି, ମେଲା ହେଲେ ଗଲା ବଏଲା। ଇ ଟୁକେଲ ଯଦି କାଲି ଅଛେ, ବୁଲି ଆଇବୁ, ବୁଲି ଆଇବୁ, ସମ୍ବଲପୁର ଯିବୁ, ଝାରସୁଗୁଡ଼ା ଯିବୁ, ବୌଦ୍ଧକେ ଯିବୁ, କଳାହାଣ୍ଡି ଯିବୁ, ନବରଙ୍ଗପୁର ଯିବୁ, କାହିଁ ନି ପାଇବୁ। ହେଲେ ହେଲା, ଯଦି ନେଇ ହେଲା ବଏଲେ ଯେନ୍ଟା ବି ହଉ କାମ ଚଲେଇ ଦେବୁ, ଆର୍ କାଁ କରବୁ? ହଁ, ଲାଠୋର ବି ଯିବ ବାବୁ, କାଁ କରବ କହ, କଳାହାଣ୍ଡି କି ନି? କାଁ ବଏଲ ମା କହ? ହଁ ବୁତା। ଏ ମତେ ଭରିଆ ନିଦର ବେଲେ, ଏ ମତେ ଭରିଆ ନିଦର ବେଲେ ମାମୁଁ ଗୋ, କିଏ ଦେଲା ଡାକି, ପିଲାରେ କିଏ ଦେଲା ଡାକି? ଲାଗ୍ବା ଯେ, ନେ ଏତେ ବେଲେ ଲାଗୁଛେ ବା। ରହ ତମକୁ। ଯଦି ବି ଖରା ଝାଉଁ ହଉଛେ, ଲାଇନ୍ ପାୱାର କଟ୍ ପଲେଇ ଯାଇଛେ, 2 ଘଣ୍ଟା କାଟି ଦେଇଛେ, କେନ୍ତା ଲାଗ୍ବା? ଝାଲ ଗହଦାରେ କେଚକେଚା ଲାଗି ଯାଉଥିବା କିନି? ଯେତେବେଲେ ଲାଇନ୍ ପଲେଇ ଆଇବା ନିକେଁ, ଫ୍ରିଜ୍ ପାଏନ୍ ଢୁକେ ପକେଇଦେଲେ, ଲାଗ୍ବା। ନି କହ। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପୀରତି। ନିଜ ପୁରେ